ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ତାପସ ରଞ୍ଜନ ସାହୁ। ରାଏଜ୍ୟେ ଡାଲୁଆ ଧାନ୍ ଘିନାକେ ନେଇକରି ଗଲା କାଲି ଉପମୁଖ୍ୟମନ୍ତ୍ରୀ ଆର୍ କୃଷି ମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓଙ୍କର ଅଧ୍ୟକ୍ଷତାତେ ଆନ୍ତଃ ମନ୍ତ୍ରୀ ସ୍ତରୀୟ ସମୀକ୍ଷା ବୈଠକ ହେଇଯାଇଛେ। ବୈଠକର ସୂଚନା ଅନୁସାରେ ଇ ଖେଡ୍ 20ଟା ଜିଲ୍ଲାନୁ 965 ପେକ୍ସ ଜରିଏ 14 ଲାଖ ମେଟ୍ରିକ୍ ଟନ୍ ଧାନ୍ ଘିନବାର ଲକ୍ଷ୍ୟ ଧାରିତ କରାଯାଇଛେ। ଇଥର ଧାନ୍ ବିକବାରକେ 3,37,000 ଚାଷୀ ନାଁ ପଞ୍ଜୀକରଣ କରିଛନ୍। ଜୁନ୍ 30 ତାରିଖ ତକ୍ ଧାନ୍ ଘିନାଯିବା ବୋଲିକରି ଶ୍ରୀ ସିଂଦେଓ କହିଛନ୍। ରାଏଜ୍ୟେ ବିମାନ ଚଲାଚଲ ଭିତ୍ତିଭୂମିକେ ବରକସ୍ କରବାର୍ ଲାଗି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କର ଅଧ୍ୟକ୍ଷତାତେ ଭୁବନେଶ୍ୱର ଲୋକସେବା ଭବନ ଠାନେ ବିମାନ ଚଲାଚଲ ଆର୍ ନେଟୱାର୍କ ନିର୍ମାଣ ପରିଚାଳନା ବାବଦେ ଗୁଟେ ବୈଠକ ହେଇଯାଇଛେ। ବୈଠକର ନିଷ୍ପତ୍ତି ଅନୁସାରେ ପାରାଦୀପନୁ ଗ୍ରୀନଫିଲ୍ଡ ବିମାନ ବନ୍ଦର ଥାପନା, ପୁରୀ ଶ୍ରୀ ଜଗନ୍ନାଥ ବିମାନ ବନ୍ଦର କାମ ତୁର୍ତି କରବାର୍ ଲାଗି ମୁଖ୍ୟମନ୍ତ୍ରୀ ବିଭାଗୀୟ ଅଧିକାରୀମାନକୁ ନିର୍ଦ୍ଦେଶ ଦେଇଛନ୍। ସେନ୍ତା ଆଞ୍ଚଲିକ ବିମାନ ଯୋଗାଯୋଗକେ ବଢ଼ାବାର୍ ଲାଗି ସମ୍ବଲପୁର ଜିଲ୍ଲାର ଜମାଦାରପାଲି, ନୂଆପଡ଼ା ଜିଲ୍ଲାର ଗୋତମା, ସତୀଭଟା, ବଲାଙ୍ଗୀର ଜିଲ୍ଲାର ତୁଷରା ସହିତ ରାଜ୍ୟର ଭିନ୍ ଭିନ୍ ଏୟାର ଷ୍ଟ୍ରିପ୍ ମାନକର ବିକାଶ ଦିଗେ କାମ କରବାର୍‌କେ ମୁଖ୍ୟମନ୍ତ୍ରୀ ଜୋର ଦେଇଛନ୍। ଇତାର ସହିତ ରାଜ୍ୟର 15ଟା ଜିଲ୍ଲାନୁ ହେଲିପ୍ୟାଡ୍ ତିଆରି ଆର୍ ଢେଙ୍କାନାଲ ଜିଲ୍ଲାନୁ ବିଜୁ ପଟ୍ଟନାୟକ ବିମାନ ଚଲାଚଲ କେନ୍ଦ୍ରର ବିକାଶ ବାବଦେ ଭିଲ୍ ଆଲୋଚନା କରିଛନ୍। ଓଡ଼ିଶା ରାଜଭବନ ଠାନେ ଅଲଗା ରାଜ୍ୟର ପ୍ରତିଷ୍ଠା ଦିବସ ପାଲନ ସମାରୋହ ଏକ ଭାରତ ଶ୍ରେଷ୍ଠ ଭାରତ ଭାବନାକେ ଆହୁରି ବରକସ୍ କରୁଛେ ବୋଲି ରାଜ୍ୟପାଲ ଡକ୍ଟର ହରିବାବୁ କମ୍ଭମପାଟି କହିଛନ୍। ଗଲାକାଲି ରାଜଭବନ ଠାନେ ହେଇଥିବାର ଗୁଜରାଟ ଆଉ ମହାରାଷ୍ଟ୍ର ପ୍ରତିଷ୍ଠା ଦିବସ ପାଲନ ସମାରୋହଥି ଯୋଗ ଦେଇକରି ରାଜ୍ୟପାଲ କହିଛନ୍, ଅଲଗା ରାଜ୍ୟର ପ୍ରତିଷ୍ଠା ଦିବସ ପାଲନ କରବାର ପରମ୍ପରା ଆଉ ଗୁଟେ ଅର୍ଥପୂର୍ଣ୍ଣ ଅଧ୍ୟାୟକେ ଦର୍ଶାଉଛେ। ଭାରତର ଫି ରାଜ୍ୟର ଐତିହ୍ୟ, ମୂଲ୍ୟବୋଧ ଆର୍ ଅବଦାନ ଆମର ଜାତୀୟ ପରିଚୟକେ ସମୃଦ୍ଧ କରୁଛେ ବୋଲି ରାଜ୍ୟପାଲ ଡକ୍ଟର କମ୍ଭମପାଟି କହିଛନ୍। ମୁମ୍ବାଇନ ଚାଲିଥିବାର ପହେଲା ବିଶ୍ୱ ଦୃଶ୍ୟ, ଶ୍ରାବ୍ୟ ଆର୍ ମନୋରଞ୍ଜନ ଶିଖର ସମ୍ମିଳନୀ ୱେଭ୍ସ 2025ର 2 ନମ୍ବର ଦିନେ ଆଜ୍ ସିନେମା ଜଗତର ଭିନ୍ ଭିନ୍ ବିଷୟକେ ନେଇକରି ବହୁତଟେ ଆଲୋଚନା ଅଧିବେଶନ ସହେତେ ସୃଜନୀ ପ୍ରତିଯୋଗିତାମାନ ହେବା। ଗଲାକାଲି ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି କାର୍ଯ୍ୟକ୍ରମକେ ଉଦ୍ଘାଟନ କରିକରି ବିଶ୍ୱ ସ୍ତର ଥି ଭାରତର ସୃଜନୀ ଶକ୍ତି ବାବଦେ କହିଥିଲେ। ଗଲାକାଲି ସିନେମା ଆର୍ ମନୋରଞ୍ଜନ ଦୁନିଆର ବହୁତଟେ ବିଶିଷ୍ଟ ବ୍ୟକ୍ତି ଯୋଗ ଦେଇକରି ଭାରତୀୟ ସିନେମା ଆର୍ ନୂଆ ସୃଜନୀର ବିକାଶ ଲାଗି କେନ୍ଦ୍ର ସରକାରଙ୍କର ଇ ପଦକ୍ଷେପର ପ୍ରଶଂସା କରିଛନ୍। ଆନ୍ତର୍ଜାତୀୟ ଯୋଗ ଦିବସ 2025 ଲାଗି ଆଏଜ୍‌ଠାନୁ 50 ଦିନିଆ ଉଲ୍ଟା ଗଣତି ମୂଲ ହେଇଛେ। ଇ ଅବସରେ ମହାରାଷ୍ଟ୍ରର ନାସିକ ଠାନେ ଆଏଜ୍ ସକାଲୁ ଯୋଗ ମହୋତ୍ସବ କାର୍ଯ୍ୟକ୍ରମ ଆୟୋଜନ କରାଯାଇଛି। ଆୟୁଷ ମନ୍ତ୍ରଣାଳୟ ତରଫୁ ଆୟୋଜିତ ଯୋଗ ମହୋତ୍ସବ ଥି ଆୟୁଷ ରାଷ୍ଟ୍ରମନ୍ତ୍ରୀ ପ୍ରତାପ ରାଓ ଯାଦବ ମୁଖ୍ୟ ଅତିଥି ଭାବେ ଯୋଗ ଦେଇଛନ୍। ଆଏବା 5 ତାରିଖ ସୋମବାର ଦିନ ହେବାର୍‌କେ ଥିବା ଜିଲ୍ଲା ସ୍ତରୀୟ ଯୁଗ୍ମ ଜନ ଅଭିଯୋଗ ଶୁଣାଣି ଶିବିର ଲାଗି ଆଏଜ୍ ଦିନର 11 ବଜେନୁ ପଞ୍ଜୀକରଣ ପ୍ରକ୍ରିୟା ମୂଲ ହେବା। ଶିବିର ଥି ଆବେଦନ କରବାର୍ ଲାଗି ଲୋକେ janashunani.odisha.gov.in ଥି ନିଜର ନାଁ ପଞ୍ଜୀକରଣ କରିପାରବେ। ଇତାର ସହିତ ପଞ୍ଜୀକରଣ ନାଇଁ କରିପାରିଥିଲେ ଭି ଲୋକେ ସିଧାସଳଖ ଶିବିରକେ ଯାଇକରି ଅଭିଯୋଗ ପତ୍ର ଦାଖଲ କରିପାରବେ ବୋଲି ସାଧାରଣ ପ୍ରଶାସନ ଆର୍ ସାଧାରଣ ଅଭିଯୋଗ ବିଭାଗ ତରଫୁ ସୂଚନା ଦିଆଯାଇଛି। ଭୁବନେଶ୍ୱର ଲୋକସେବା ଭବନ ସମ୍ମିଳନୀ କୁଠିନୁ ଆଏଜ୍ ଉପରବେଲା ସର୍ବଭାରତୀୟ ଫୁଟବଲ ମହାସଂଘ 2024-25 ବଛରର ବାର୍ଷିକ ସମ୍ମାନ ସମାରୋହ ଆୟୋଜନ କରାଯିବା। ଫୁଟବଲ ଖେଲ୍ ଥି ଉଲ୍ଲେଖନୀୟ ଅବଦାନ ଦେଇଥିବାର ଖେଳାଳିମାନକୁ ଏଥି ପୁରସ୍କୃତ ଭିଲ୍ କରାଯିବା। ଭୁବନେଶ୍ୱର କଳିଙ୍ଗ ଷ୍ଟାଡିୟମ ଠାନେ ଆଏବା କାଏଲ୍ କଳିଙ୍ଗ ସୁପର କପ୍ ଫୁଟବଲ ଟୁର୍ଣ୍ଣାମେଣ୍ଟ 2025ର ଫାଇନାଲ ମ୍ୟାଚ୍ ହେବା। ଚମ୍ପିୟନ ଟାଇଟଲ ହାସଲ କରବାର୍ ଲାଗି ଏଫ୍‌ସି ଗୋଆ ଆର୍ ଜାମସେଦପୁର ଏଫ୍‌ସି ଦଲ ଭିତରେ ଫାଇନାଲ ମ୍ୟାଚ୍ ଖେଲାଯିବା। ପାନିପାଗ। ଭୁବନେଶ୍ୱର ଆଞ୍ଚଲିକ ପାନିପାଗ ବିଜ୍ଞାନ କେନ୍ଦ୍ର ସୂଚନା ଅନୁସାରେ ଆଏବା 24 ଘଣ୍ଟା ଭିତରେ ରାଜ୍ୟର ବଡ଼ଭାଗି ଜାଗାନ ଧୁକା ଗଡ୍ଡି ଆର୍ ଘଡ଼ଘଡ଼ି ସାଙ୍ଗେ ହାଲକାନୁ ମଧ୍ୟମ ଧରଣର ବର୍ଷା ହେଇପାରେ। ଇ ସମୟ ଥି 50ନୁ 60 କିଲୋମିଟର ବେଗ୍ ଥି ପବନ ବହିପାରେ। ସୁନ୍ଦରଗଡ଼, ରାୟଗଡ଼ା, କଟକ, ପୁରୀ, ଖୋର୍ଦ୍ଧା ସହେତେ 16ଟା ଜିଲ୍ଲାନୁ ଜବର ଧୁକା ଗଡ୍ଡି ବର୍ଷା ସହେତେ ଚଡ଼କ ଆର୍ କରା ମାରିପାରେ ବୋଲିକରି ପାଣିପାଗ କେନ୍ଦ୍ର ସତର୍କ ସୂଚନା ଜାରି କରିଛେ। କାଲବୈଶାଖୀର ବଲେ ରାଜ୍ୟର ସବୁ ଇଲାକାନୁ ଖରା ଆର୍ ଗରମ ଟିକେ କମିଛେ। ଆଏବା 3 ଦିନ ତକ୍ ପାନିପାଗ ଏନ୍ତା ରହେବା ବୋଲିକରି ପାଣିପାଗ କେନ୍ଦ୍ର ଅନୁମାନ କରିଛେ। ଏଛିନିର ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।